ଜୟ ଶ୍ରୀ ରାମ guys, welcome to my new vlog. ତ ଇଟା ହେଲା ମୋର୍ ଫାର୍ଷ୍ଟ ବ୍ଲଗ୍। ତ ବହୁତ ଫାର୍ଷ୍ଟ ବ୍ଲଗ୍‌ଟେ ବନେଇଥିଲି କି ତ ଅପଲୋଡ଼ ବି କରିଥିଲି, ମାନେ କାଣା ହେଲା କି ସେଟା କପିରାଇଟ୍ ପଡ଼ିଗଲା। ବୋଇଲେ ମୁଇଁ ଟିକେ ନି ଜାନିଥିଲି ନା, ମ୍ୟୁଜିକ୍ ଫ୍ୟୁଜିକ୍ ଦେଇ ଦେଇଥିଲି ଯେ କପିରାଇଟ୍ ପଡ଼ିଯାଇଥିଲା। ତ ସେଟାକେ ଡିଲିଟ୍ କରବାର୍ ଲାଗି ପଡ଼ଲା। ତାପରେ କାଣା କର୍ମା ଆଉ, ହେନ୍ତା ସେଟା 1 ତାରିଖ କାଲି ଠାନୁ ଷ୍ଟାର୍ଟ କରିମି ବ୍ଲଗ୍ ବନି ଯେ କରି ନି ପାରନି। କାଁ ହେଲା କି ବୋଇଲେ କାଲି ଟିକେ କାମ୍ ଫାମ୍ ପଡ଼ିଗଲା ସବୁଆଡ଼େ। ତ ଆଜି ସକାଲୁ ବି ହେନ୍ତା ବନାଇ ବନି ଯେ ନି ହଉତେ, ତ କାଁ କର୍ମା। ତାପରେ ଇଟା ଆଜି ଯାଉଛୁଁ ଆଜି ମୋର୍ ଦିଦି ଘରକେ। କାଁ ହେଲା କି ବୋଇଲେ ବିହାଘର ଅଛେ, ତ ଯିମୁ ଇହାଦେ। ତ ତାକର୍ ଗାଁ ହେଲା ସୋନପୁର ଆଣ୍ଡ ବସ୍ ଅଛେ କେତେ 2:45 କି, ଇହାଦେ 2 ବାଜିଛେ। ତ ଦେଖମା, ଯିମା। ତାପରେ ବ୍ଲଗ୍‌ରେ ତାର୍ ବିହାଘରେ କେତେ ଏନ୍ଜୟ ହଉଛେ ଯେ ସବୁ ଦେଖାମା, କ୍ୟାପଚର୍ କର୍ମା। ତ ମୁଇଁ, ମୋର୍ ଦିଦି ଆଉ ମୋର୍ ସିଷ୍ଟର୍ ଯିମୁ ଇହାଦେ। ତ ସେମାନେ ଅଟୋ ଥି ବସିଛନ୍, ଦେଖୁଥିବ। ତାମାନେ ଘରୁ ବାହାରବାର୍ ଲାଗି ଏତେ ଲେଟ୍ କରସନ୍ ନି କହନ। ଟୁକେଲ୍ ମାନେ ତ ଚିହ୍ନିଛ କେତେ ଲେଟ୍ ଯେ, ସବୁବେଲେ ମେକଅପ୍, ମେକଅପ୍, ମେକଅପ୍। କେତେ ହେସନ୍ ଯେ କିଆଁ କହିବି। ତ ଇଟା ତିନ୍ହି ପୁଡ଼ା ବସିଛନ୍ ଦେଖୁନ୍, ଲାଙ୍ଗ ଛାତି। ଏମାନେ ହାଏ ବାଇ କେଭେ ନି। ଇହାଦେ ଫଟୋ ବି ଉଠିଲେ, କେତେ ଫଟୋ ହେବା ଯେ ସେମାନେ, ଏମାନେ ତ ଷ୍ଟୋରେଜ୍ ହିଁ ଫୁଲ୍ କରିଦେବେ। ଟୁକେଲ୍ ମାନକୁ କେହି ଜାନି ବି ନି ପାରବ କେନ୍ତା ଯେ। ଓନ୍ଲି ଫଟୋ, ମେକଅପ୍, ତାକର୍ ଜିନ୍ଦଗି ହିଁ ଏଟା ହେ, ପାଗଲ୍ ହେଇଯିବ। ତ ଯିମା ଇହାଦେ ଦିଦି ଘରକେ, କାଲି କେତେ ଏନ୍ଜୟ ହେବା ଯେ ଦେଖମା। ତ ଇଟା ହେଲା ଆମର୍ ଗାଁ ବସ୍ ଷ୍ଟେସନ୍। ଆଣ୍ଡ ଦେଖୁଥିବ, ବାଦଲ ପାଗ ବି କରିଛେ, ବୁରି ବୁରି କରିଛେ, କାହିଁକି ଏଇ 4 ଦିନ 3 ଦିନ ହେଲା ବର୍ଷା ହଉଛେ। ତ ବର୍ଷା ହଉଛେ, ଖାଲି ବର୍ଷା ହଉଛେ। ବେଲେ ଇହାଦେ ତ ଗାଁ ଆଡ଼େ ସବୁଆଡ଼େ ଚାଷ୍ ଫାସ୍ କରିଥିଲେ, ବେଲେ ବ୍ଲଗ୍ ଫ୍ଲଗ୍ ବନାମା, ଦେଖାମା ସବୁ ଆଗକେ। ଆଉ ତ ଜାନୁଥିବ ଭାଇ, ଫାର୍ଷ୍ଟ ବ୍ଲଗ୍ ତ କହିପାରମି ନି କହିପାରେ, ଏତେ ଏକ୍ସପିରିଏନ୍ସ ଅଛି କି ନି ନା ତ କହିନି। ହଁ, ଛୋଟ ଛୋଟ ମିନି ବ୍ଲଗ୍ ବନଉଥିଲି ଯେ ସେଥି ଖାଲି ବୋଇଲେ ଲୋକର୍ ଆଘେ କହେବାର୍ ଏତେ ଇଟା ନି ଥାଇ, ବେଲେ ଇହାଦେ କେନ୍ତା ହେଇଛେ ନା। ତ ଦେଖମା, ବ୍ଲଗ୍ ଭଲ୍ ଲାଗ୍ବା ବେଲେ କମେଣ୍ଟ କରବ। ଆଉ ତ ଯିମା ଆଜିକା, ବସ୍ ଅଛେ 2:45କେ, ତ କେତେବେଲେ ୱେଟ୍ କର୍ମା। ଇହାଦେ ସଭେ ତ ହେନ ଅଛନ୍। ତ ସୋ ଗାଇସ୍, ଇହାଦେ ପହଞ୍ଚି ଗଲୁନ ଆମେ ବସ୍ ଷ୍ଟେସନ୍ ବଲାଙ୍ଗୀରର। ତାପରେ ଇନୁ ବସ୍ ଅଛେ କେତେ, 4 ତ ହେଲାନ, ଆଉ 10 ମିନିଟ୍ 20 ମିନିଟ୍ ଲାଗ୍ବା ଏନ୍ତା ଲାଗୁଛେ। ତାପରେ ଯିମା। ସେଠାନେ ଆମର୍ ବସ୍ ଅଛେ, ଦେଖୁଥିବ ସେଟା। ପ୍ରିଣ୍ଟ ଲେଖା ହେଇଛେ କାଣା କି ଏଟା? ଚକାଡାଲା, ଚକାଡାଲା ବସ୍। ଯିମା, ଏଇଟା ହେଲା ଆମର୍ ବସ୍ ଷ୍ଟେସନ୍ ବଲାଙ୍ଗୀର, ଦେଖୁଥିବ। ଆଣ୍ଡ ସବୁ ବସ୍ ମାନେ ଲାଗାନ, ତ ଯିମା। ମୁଇଁ ଟିକେ ହାଡ଼େ ବାହାରକେ ବୁଲି ଯାଇଥିଲି ତ। ବହୁତ ଥର ଆନା ଜାନା ହେଇଛେ, ଛଡ଼ା ଏଟା ତ କିଛି ନାଇଁ ସେ। ଇହାଦେ ଯିମା ତ ଚାଲ। ସୋ ଗାଇସ୍, ଦେଖି ପାରୁଥିବ, ଏଇଟା ହେଲା ବଲାଙ୍ଗୀରର ଭ୍ୟୁ ବସ୍ ଷ୍ଟେସନର। ଆଣ୍ଡ ଇନ ହେଲା ଦୁକାନ ଅଛେ, ଟିକେ ମଲ୍ ଟାଇପ୍ ଅଛେ। ଆଉ ଚାଲ ଯିମା। ତ ଇନ ଦୁକାନ ଅଛେ, ଇନ ଦିଦି ମାନେ ବି ଅଛନ୍, କାଣା କାଣା ଘିନୁଛନ୍ ଦେଖମା। ଆଣ୍ଡ ହେରା ସବୁ ଅଛନ୍। ଇନ ଦୁକାନ ଅଛେ, ଇନ ପଙ୍ଖା ଫଙ୍ଖା ଲାଗିଛେ। ଓ, କେତେ ସାମାନ ଘିନି ପାରଲେ ନା, ଆସୁନ୍, ଆସୁନ୍। ଖାଲି ଘିନବାରଟା। ଇନ ସବୁ ଘିନି ପକାବ, ପୁରା ମଲ୍ ବାଗିଆ ଅଛେ ଟିକେ ନାଇଁ। ତ ବୁଆ, ଇନର୍ ଫଟୋ ସୁଟ୍ କେଭେ ନି ସରେ। କାଇଁ ଗଲା ରେ? ଗାଁ ଦେଖୁନ୍। ବସିଛନ୍ ରେ। ଅଧରା ଲାଗିଛେ ବାହାରେ। ଇନ ତ ପୁରା ମଲ୍ ଟାଇପ୍ ଅଛେ, ପଙ୍ଖା ଚାଲିଛେ। ତ ଗାଇସ୍, ଫାଇନାଲି ମୋର୍ ଦିଦି ଘରେ ପହଞ୍ଚି ଗଲି କେତେ, 7 ବଜେ। ତ ଆସୁନ୍ ଆଉ ଟିକେ ଭଲ୍ ନି ଲାଗ୍ବା ତ ଭିଡ଼ିଓ ଫିଡ଼ିଓ ଆନି ମାନେ। ତ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବ। ଆଉ ଦେଖ, ଆସୁନ୍ ସାର୍ କେ ଇଟା କାମ୍ ଗୁଟେ ଧରେଇ ଦେଲା ଆମକୁ। ତ ମୁଡ଼ା ମୁଡ଼ି କର୍ମା, ତାର ଶୁଇ ପଡ଼୍ମା, ଦେଖମା। ତ କାଲି ଦେଖମା କେତେ ଏନ୍ଜୟ କର୍ମା, ନାଇଁ କର୍ମା। ତ ଆଗକେ ଦେଖବାର୍ ଲାଗି ଜୁଡ଼ି ରହ। ଜୟ ଶ୍ରୀ ରାମ। Bye bye, take care.